ଜୁହାର, ସ୍ୱାଗତ ହେ ଆମର୍ ପଡକାଷ୍ଟ ଚ୍ୟାନେଲ୍ ଆଉ ଆମର୍ ବ୍ଲଗିଂ ଚ୍ୟାନେଲ୍ ଥି। ତ ଇ ଭିଡିଓ ଗୁଟେ ବହୁତ ହି ଜରୁରୀ ଭିଡିଓ ହେ। ବହୁତ ଦିନ ନୁ ଆକ୍ଚୁଆଲି ଇ ଭିଡିଓଟା ଆମେ ନେଇକରି ଆସବାର୍ ଲାଗି ଚାହୁଁଥିଲୁ, ଲେକିନ୍ ବହୁତ ଏନ୍ତା ଆମର୍ କାମ ଆଉ ବହୁତ ବିଜି ସ୍କେଡ୍ୟୁଲ୍ ଭିତରେ ଆମେ ସମୟ ନାଇଁ ବାହାର କରି ପାରୁଥିଲୁ। ତ ଫାଇନାଲି ତାର୍ ଭିତରେ ବହୁତ ଜିନିଷ୍ ଏନ୍ତା ହେଇଯାଇଛେ ଯେନ୍ଟା କି ବହୁତ ଇମ୍ପୋର୍ଟାଣ୍ଟ ହେ, ବହୁତ ଜରୁରୀ ହେ ଆମର୍ ସମସ୍ତଙ୍କର୍ ଲାଗି। ଯେନ୍ତାକି ଆପଣ ସମସ୍ତେ ଜାଣିଥିବେ, ପହଲଗାମ ଆଟାକ୍ ଆମର ଗୁଟେ ବହୁତ ହି ଦୁଃଖଦ ଇନସିଡେଣ୍ଟ, ଗୁଟେ ଟେରରିଷ୍ଟ ଆଟାକ୍ ପହଲଗାମ ଆଟାକ୍‌ରେ ହେଇଥିଲା। ତ ସେଟା ଆମର ସମସ୍ତଙ୍କ ଲାଗି ଗୁଟେ ବହୁତ ହି ଦୁଃଖଦାୟକ ଘଟଣା ଥିଲା। ଆଉ ଏନ୍ତା ଆଗରୁ ଆମର ଭାରତରେ ଏନ୍ତେ ବହୁତ ହି ଟେରରିଷ୍ଟ ଆଟାକ୍ ହେଇଥିଲା, ଲେକିନ୍ ଏଇଟା ପହିଲା ଥର ଲାଗି ଓପନଲି ଗୁଟେ ଏନ୍ତା ଟାଇପ୍‌ର ଆଟାକ୍ ହେଲା, ଯେନ୍ଟା କି ବହୁତ ହି ନିନ୍ଦନୀୟ ଥିଲା। ଆଉ ଏତ୍କି ସାହସ ଯେନ୍ ମାନେ ବି ଆଟାକ୍ କରିଛନ୍, ଯେନ୍ ଟେରରିଷ୍ଟ ମାନେ ଆଟାକ୍ କରିଛନ୍, ଏତ୍କି ସାହସ ତାଙ୍କର ଯେନ୍ ହିସାବରେ ହେଲା, ସେଟା ଦେଖିକିରି ସମସ୍ତଙ୍କୁ ବହୁତ ଆଶ୍ଚର୍ଯ୍ୟ ଲାଗଲା ଆଉ ବହୁତ ଡର ବି ଲାଗଲା ଆଉ ସମସ୍ତେ ବହୁତ ରାଗି ବି ଥିଲେ। ତ ଇତାର ଜବାବ ଦେବା ଲାଗି ଆମର୍ ସରକାରକୁ, ଆମର୍ ଇଣ୍ଡିଆନ ଗଭର୍ନମେଣ୍ଟକେ ପ୍ରପର ରିସର୍ଚ୍ଚ କରିକିରି କିଏ ତାର ପଛାଡ଼େ ଅଛେ, ଇତାର ନେଟୱାର୍କଟା କାଣା ଏ, କେନ୍ ରିଜନ ଲାଗି ହେଇଥିଲା, ଏସବୁ କରବାର୍ ଲାଗି, ଟିକେ ରିଟାଲିଏଟ୍ କରବାର୍ ଲାଗି, ତାର ଜବାବ ଦେବାର୍ ଲାଗି ଟାଇମ୍ ଜରୁର ଲାଗିଗଲା। ଲେକିନ୍ ଆମର୍ ସରକାର ଯେନ୍ ହିସାବରେ ଜବାବ ଦେଲେ, ସେଟାକେ ଅପରେସନ ସିନ୍ଦୁର ନାଁ ଦିଆଗଲା। ଅପରେସନ ସିନ୍ଦୁର କାଁ ଯେ ବୋଲେ, ଯେତ୍କି ବି ଆମର୍ ଲେଡିଜ୍ ମାନେ ଥିଲେ ପହଲଗାମ ଆଟାକ୍ ଥି, ସେମାନଙ୍କର ସିନ୍ଦୁର ମାନକେ ମିଟେଇ ଦିଆଗଲା। ମାନେ ସେମାନଙ୍କର ହଜବେଣ୍ଡ ମାନକେ ମେନଲି ଟାର୍ଗେଟ କରିକିରି ଗୁଟେ କାୱାର୍ଡିସ୍ ଆଟାକଟେ ହେଲା। ଆଉ ସେନେ ଯେନ୍ ୱାଇଫ ମାନେ ଥିଲେ, ତାଙ୍କର ଯେନ୍ ସ୍ତ୍ରୀ ମାନେ ଥିଲେ, ସେମାନକେ ଛାଡ଼ି ଦେଇକିରି ଖାଲି ହଜବେଣ୍ଡ ମାନକେ ହିଁ ଆଟାକ୍ କରାଗଲା, ତାଙ୍କୁ ହିଁ ମାରି ଦିଆଗଲା। ଆଉ କୁହାଗଲା କି ଯାଇକିରି ତୁମେ ତୁମର ସରକାର, ତୁମର ମୋଦିଙ୍କୁ କହିଦିଅ କି ଆମେ ସମସ୍ତଙ୍କୁ ଧର୍ମ ପଚରେଇକିରି, ତାମାନେ ତୁମେ ଯଦି ହିନ୍ଦୁ ଆଅ, ପଚରା ହେଲା କି ତୁମେ ହିନ୍ଦୁ ଆଅ କି ମୁସଲମାନ ଆଅ, ଯଦି ତୁମେ ହିନ୍ଦୁ ଆଅ ବୋଇଲେ ସାଙ୍ଗେ ସାଙ୍ଗ ତାଙ୍କୁ ଗୁଲି ମାରି ଦିଆଗଲା। ଏଇଟା ଗୋଟେ ବହୁତ ନିନ୍ଦନୀୟ ଘଟଣା ଏ। ତ ଏତାର ଭିତରେ ବହୁତ ଜିନିଷ୍ ଏନ୍ତା ହେଇଗଲାନ, ଯେନ୍ଟା କି ଆମେ ହୁଏତ ଆଗରୁ କେବେ ଦେଖି ନାଇଁ ଥାଇ। ଏନ୍ତା ଆଟାକ୍ ମାନେ ହେଇଥିଲା ବହୁତ, ଲେକିନ୍ ଏଇଟା ଗୋଟେ ଏଇ ଟାଇପ୍‌ର ଆଟାକ୍ ହେଲା, ଯେନ୍ଟା ଗୋଟେ ୱାର ହେଇଗଲା ଆକ୍ଚୁଆଲି ଆମର ଦୁହି କଣ୍ଟ୍ରି ଭିତରେ। ଏଟା ହବାର ହିଁ ଥିଲା, କାହେଲା ଯେ କେତେ ଦିନ ତକ୍ ଆମେ ଇ ସବୁ ଜିନିଷ୍ କେ ସହିକିରି ଚାଲୁଥିମା? ତ ଇତାର ଯେନ୍ ପୁରା ଘଟଣାଟା ଘଟିଥିଲା, ଇଟା ଆଏଜ୍ ତକ୍‌ର ଯେତ୍କି ବି ତାର ଘଟଣାର ଅତିକ୍ରମଟା ଅଛେ, ସେ ତାର ଡିଟେଲ୍ସ ନେଇକିରି ପହିଲା ଥର ଲାଗି ସମ୍ବଲପୁରୀରେ ମୁଇଁ ଆଣବାର୍ ଲାଗି ଚେଷ୍ଟା କରୁଛେଁ। ତ ବହୁତ ଜଲ୍ଦି ଆସବା ଲାଗି ଯାଉଛେ ଆମର ଇ ଅପରେସନ ସିନ୍ଦୁରର ଆଏଜ୍ ତକ୍ ଯେନ୍ ଅପଡେଟ୍ ଅଛେ ଆଉ ଡିଟେଲ୍ସ ଅଛେ। ତ ଆଶା କରୁଛେ କି ଆପଣଙ୍କୁ ଭଲ୍ ଲାଗ୍ବା, ଆଉ ଯେନ୍ ମାନେ ଆମର ଚ୍ୟାନେଲ୍‌କେ ନୂଆ ଆସିଛନ୍ ସେମାନେ ସବସ୍କ୍ରାଇବ୍ କରିଦେବେ ଆଉ ଆମକେ ସପୋର୍ଟ କରବେ। ଆମର ପଡକାଷ୍ଟ ଚ୍ୟାନେଲ୍‌ରେ ବି ଇତାର ଗୁଟେ ଟପିକ୍‌ଟେ ଆମେ ନେଇକରି ଆସ୍ମୁ, ଆଉ ପଡକାଷ୍ଟ ଚ୍ୟାନେଲ୍ ବହୁତ ଜଲ୍ଦି ଆଇବା। ମୁଇଁ ମାନୁଛେ କି ଟିକେ ଲେଟ୍ ହେଇଗଲାନ, ବିକଜ୍ ମଝିରେ ଟିକେ ଯେନ୍ ୱାର ସିଚୁଏସନ୍ ହେଇଗଲା, ହେତାର ଭିତରେ ହିଁ ଆମେ ଆମର ପହିଲା ପଡକାଷ୍ଟ ନେଇକରି ଆସ୍ମୁ ବୋଲୁଥିଲୁ, କିନ୍ତୁ ଏଇ ୱାର ଲାଗି ହିଁ ଆକ୍ଚୁଆଲି ହପ୍ତେ, 2 ହପ୍ତା, 10 ଦିନ ଆଡ଼େ ଏନ୍ତା ଲେଟ୍ ହେଇଗଲା। କିନ୍ତୁ ବହୁତ ଜଲ୍ଦି ଆମେ ଇହାଦେ ତାର ଆମର ସମ୍ବଲପୁରୀ ପଡକାଷ୍ଟର ପହିଲା ଏପିସୋଡ ଆଣବା ଲାଗି ଯାଉଛୁ। ତ ବହୁତ ଜଲ୍ଦି ହିଁ ଆସବା ଯାଉଛେ ଇ ଭିଡିଓଟା ଆପଣ ସମସ୍ତଙ୍କ ଲାଗି, ଅପରେସନ ସିନ୍ଦୁର। ଆଉ ଆମର ସମ୍ବଲପୁରୀ ପଡକାଷ୍ଟ ବି ତାର ପହିଲା ଏପିସୋଡ ଆମେ ନେଇକରି ବହୁତ ଜଲ୍ଦି ଆସୁଛୁ। ତ ବହୁତ ବହୁତ ଧନ୍ୟବାଦ ଇ ଭିଡିଓକେ ଦେଖବାର୍ ଲାଗି। ସମସ୍ତେ ଆମର ଚ୍ୟାନେଲ୍‌କେ, ଆମର ସମ୍ବଲପୁରୀ ପଡକାଷ୍ଟ ଚ୍ୟାନେଲ୍‌କେ, ଆଉ ଆମର ଭ୍ଲଗିଂ ଚ୍ୟାନେଲ୍‌କେ, ଲାଇଫଷ୍ଟାଇଲ୍ ଭ୍ଲଗ୍ସ ୱିଥ୍ ସମିତ କର, ଆଉ ଆମର ଇନଷ୍ଟାଗ୍ରାମରେ ପେଜ୍ ଅଛେ ସମ୍ବଲପୁରୀ ପଡକାଷ୍ଟ, ଫେସବୁକରେ ବି ପେଜ୍ ଅଛେ ସମ୍ବଲପୁରୀ ପଡକାଷ୍ଟ, ଏଟାକେ ଆପଣ ଫଲୋ କରିଦେବେ, ଲାଇକ୍ କରିଦେବେ, ଆଉ ୟୁଟ୍ୟୁବରେ ବି ଆମର ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ, ଆମକେ ସପୋର୍ଟ କରବାର୍ ଲାଗି। ବହୁତ ବଢ଼ିଆ କଣ୍ଟେଣ୍ଟ ଆଉ ବହୁତ ଇମ୍ପ୍ରୋଭାଇଜ୍ ୱେରେ ପୁରା ପିଓର ସମ୍ବଲପୁରୀ ଥି ଆମେ ଆଣବାର୍ ଲାଗି ଚେଷ୍ଟା କରମୁ ଆମର ସମ୍ବଲପୁରୀ ପଡକାଷ୍ଟରେ। ବହୁତ ଏନ୍ତା ଲୋକ୍ ମାନକେ ଡାକମୁ, ଯାହାର କି କଥାନୀ ଆଉ ଜୀବନୀ ଆପଣ ଆଗରୁ କେବେ ବି ନାଇଁ ଶୁନିଥିବେ, ଆଉ ସେଟା ଶୁନିକିରି ବି ଆପଣଙ୍କୁ ଆପଣଙ୍କ ଜୀବନରେ ଗୋଟେ ପ୍ରେରଣା ଦବା, ସମାଜରେ ଗୋଟେ କିଛି ବାର୍ତ୍ତାଟେ ଦବା। ତ ଜରୁର ଦେଖିବେ। ଜୟ ମା ସମଲେଇ, ଜୁହାର।